ତୋର ହେଇଗଲା ବାବୁ, ଏଥର ଆ, ଏନ୍ତା ନମ୍ବର କମ୍ପିଟେଟିଭ ଏକ୍ଜାମରେ ସବୁ ଥର ଥୁଉଛେ। ଇ ନମ୍ବର କେନ୍ତି ସଲ୍ଭ କରବାର ଅଛି, ଦେଖମା ଇହାଦେ। ଇ ନମ୍ବର ମାନକୁ ଖାସ କରି କହୁଛେ କି ଇ ନମ୍ବର, ଫ୍ରାକ୍ସନ ନମ୍ବର ମାନଙ୍କର ଭିତରୁ କେନ୍ଟା ସାନ ବୋଲି ପଚରୁଛେ, କେନ୍ଟା ବଡ଼ ବୋଲି ପଚରୁଛେ। ଏନ୍ତା ନମ୍ବର ଜଲଦି କେନ୍ତା ଦେଖିଲେ କି ମନେ ବାହାରି ଯାଉଥିବା, ହେନ୍ତି କରି କରମା। ଇହାଦେ ମନେ ସବୁବେଲେ ଆଇବା। ଆ, ଇ ବତେଇ ଦେବା ତତେ। ଫାର୍ଷ୍ଟ ନୋମିନେଟର ଆଉ ଡିନୋମିନେଟର ଭିତରେ ଗ୍ୟାପ୍ ବାହାର କରାବାର ଅଛି, ମିନ୍ ହର ଆଉ ଲବ ଭିତରେ ଗ୍ୟାପ୍ ବାହାର କରାବାର ଅଛି। ଇନୁ ଯେନ୍ତା ଏକ୍ଜାମ୍ପଲ ସବୁ ନେଇଯିମା ଗୋଟେ ନମ୍ବରଟେ, 13/16। 13 ଆଉ 16 ଭିତରେ କେତେ ଗ୍ୟାପ୍ ରହିଛି? ଯେନ୍ଟା କି 3 ହଉଛି ଆନ୍ସର। ଏମିତି ସବୁ ନମ୍ବରର ଗ୍ୟାପ୍ ବାହାର କରିଦେବାର ଅଛି। ଗ୍ୟାପ୍ ବାହାର କରି ସାରିଲା ପରେ ତାର LCM ଟେ ବାହାର କରିଦେବାର ଅଛି। ଇନୁ ଯେନ୍ତା କି ଆମର ଗ୍ୟାପ୍ ବାହାରିଲା 3, 4, 4 ଆଉ 1। ଯେତେବେଲେ ଇତାର LCM ଆମେ ବାହାର କରୁଛୁ, ସେଟା ହଉଛି 12, 12। LCM into ନୋମିନେଟର କରିଦେମା, ନୋମିନେଟର ମିନ୍ ଲବକେ ଗୁଣନ କରିଦେମା, ଯେତେ ବାହାରି ଯିବା ଆନ୍ସର। ତାପରେ ସେନେ ଦେଖମା, ସବୁ ନମ୍ବର କମ୍ପେୟାର କରମା। ତାପରେ ଇନୁ ଇଥର ସବୁଠୁ ବଡ଼ ନମ୍ବର ଦେଖମା। ଇନୁ ସ୍କ୍ରିନ୍ ର ଶୋ କରିଦଉଛେ, ଏତେ କରବାକେ ଟାଇମ୍ ନାଇନ। ତ ଇନୁ ଯେନ୍ ବଡ଼ ନମ୍ବର ହେଲା, ସେ ନମ୍ବରର ଇନୁ ଫ୍ରାକ୍ସନ ଯେନ୍ଟା ହେ, ସେ ଫ୍ରାକ୍ସନ ହଉଛି ଇଥର ବଡ଼, ଆଉ ଯେନ୍ଟା ସାନ ଅଛି, ସେ ହଉଛି ସାନ। ପରୀକ୍ଷା ନ ବହୁତ ଥର ପଚରୁଛେ ଏନ୍ତା ନମ୍ବର, ଛାଡ଼ିକି ଦେବାର ନାଇନ। ସ୍କ୍ରିନ୍ ରୁ ଯେନ୍ ଶୋ ହଉଛେ, ଇ ନମ୍ବରର ଆନ୍ସର କି କମେଣ୍ଟ ନୁ ଘିଚିକି ମାନ। ଆଉ ଏନ୍ତା ଭିଡିଓ ଦେଖବାର୍ ଲାଗି ଇ ପେଜ୍ କେ ଫଲୋ କରିଦିଅ, ଆଉ ହ୍ୱାଟ୍ସଆପ୍ ଆଉ ଟେଲିଗ୍ରାମ ଚ୍ୟାନେଲ ରେ ଜଏନ୍ ହେଇଯାଅ, ଯେହେତୁ କି ତୁମକୁ ଡେଲି ଦିନ ଅପଡେଟ୍ସ ମିଲବା, ସାଙ୍ଗେ କ୍ୱେଶ୍ଚନ ମାନେ ମିଲବା ପ୍ରାକ୍ଟିସ କରବାର୍ ଲାଗି। ଧନ୍ୟବାଦ।